ଜୁହାର, ଜୟ ମା ସମଲେଇ। ତମେମାନେ କେନ୍ତା ଅଛ? ଆଶା କରୁଛେଁ ତମେମାନେ ସଭେ ଭଲ୍ ଥିବେ। ତ ଦେଖୁନ୍, ସକାଳୁ ସକାଳୁ ଭିଡିଓ ଏ, ଶନିବାର ଦିନଟା ମୁଇଁ ଏଇଟା ଭିଡିଓ କରିଛେଁ। ଏଇଟା ଆମର୍ ଘର୍ ଏଇଟା ମେଲା ଦିଶୁଛେ। ଆମେ ଟଗର ଗଛ୍ ଏଡ଼େଟେ ଥିଲା, ଇ ବାହି ବଡ଼ ଦେଖୁଛନ୍ ହେ, ଇଆଡ଼େ ସେଇଟା ଏଡ଼େଟେ ଥିଲା, ଇଆଡ଼େ ବି ଏଡ଼େଟେ ଥିଲା, ତ କାଟିଦେଲୁ, ନାନୀ ଘରେ କାଟିଦେଲେ। ମାନେ ବହୁତ ଫୁଲ୍ ଫୁଟୁଥିଲା ଆଉ ପୁରା ଗଛଟା ଥିଲା ବେଲେ ଆମର୍ ପୁରା ଛାଇଁ, ସୂର୍ଯ୍ୟ କିରଣ ନାଇଁ ପଡୁଥିଲା। ଏଥିନ୍ ଗଛ୍ କାଟିଲେ ବେଲେ ସୂର୍ଯ୍ୟ କିରଣ ଆମର୍ ଘରକେ ଇଟା ଆଉଛେ, ପୁରା ସକାଲ ପାଇଲେ ଆମର୍ ଦୁଆରେ ପଡ଼୍ସି। ଆଉ ଏଥିନି ମୁଇଁ ବି ବାହାରଟା ଦେଖଉଛେଁ। ଆଉ ଇଟା ଏଥିନିର ଟାଇମ୍ ହଉଛେ 6:15, ଆଉ 6:15 ହେଇଛେ ଇଟା। ଆଉ ଆମ ଖୁରିକିନା ସବୁ ପଡ଼ିଛେ, ଯାହା ମଞ୍ଜା ଘଷା କରେ ମାଜ୍ମି। ଆଉ ଏଇଟା ଦେଖଉଛେଁ। ଆଉ ଦେଖୁନ୍, ସବୁ ପଡ଼ିଛେ ଖୁରିକିନା। ଏଥିନି ମୁଇଁ ମଞ୍ଜା ଘଷା କରୁଛେଁ ଆଉ ମାଜୁଛେଁ ଖୁରିକେ। ଆଗ୍ଲୁ ମୁଇଁ ରାତି ମାଜି ଦେଇଥିଲି। ମାନେ ଏଥିନି ଟିକେ କାଁ ହେଉଛେ କି ରାତି ଟିକେ ଘାଇକି ଘାଇକି, ଦେଖୁନ୍, ବେଲ୍ ନାଇଁ ବୁଡ଼ିଥି 7 ହେଇଯାଏସି, 7 ବଜେକେ 8, 8 ବଜେକେ 9, ଏନ୍ତା ହେଇଯାଏସି, ଘାଇକି ଟାଇମ୍ ହେଇଯାଏସି। ବେଲେ ରାତି ନି ମାଜବାର୍। ଆଉ ଥଣ୍ଡା ମାସେ ଟିକେ ଲେଟ୍ ଥି ଶୋଉଥିଲୁ, ଲେଟ୍ ଥି ଶୋଉଥିଲୁ, ରାତି ବଡ଼ ଥିସି, ମଜା ଘଷା ସବୁ ସରିଯାଏ, ମଞ୍ଜା ଘଷା କରିଦଉଥିଲି। ଆଉ ସକାଲେ ଜାଡ଼୍ ଲାଗୁଥିଲା, ଲାଗ୍ସି ବେଲେ ମୁଇଁ ରାତି ସବୁ ସଫା ମଞ୍ଜା ଘଷା ଯେନ୍ଟା ବି ଖୁରିଆ ମାଜବାର୍ ଥିସି, ରାତି ମାଜି ଦଉଥିଲି। ଏଥିନି ମାଜବାର୍, ଏଥିନି ସକାଲେ ସବୁ ମଞ୍ଜା ଘଷା କରୁଛେଁ। ଆଉ ରାତି ମାଜିଲେ ସବୁ ପର୍ଛା ଲାଗ୍ସି। ରାତି ଖୁରିକା ମାଜିଦେବ, ବାସି, ମାନେ ଖାଇଲା ବାସନ୍ ସବୁ ମାଜିଦେବ, ଆଉ ଶୁଇଲେ ପର୍ଛା ଲାଗ୍ସି ଲୋକକେ। ଆଉ ଯେ ନି ମାଜବାର୍ ମୁଇଁ, ଏଥର ମୁଇଁ ସକାଲେ ମାଜୁଛେଁ। ଆଉ ମଞ୍ଜା ଘଷା କରି ସାରିମି, ଆଉ କରୁଛେଁ ଏଟା। ଆଉ ଏଟା, ଆଉ ଆଜ୍ ମୁଇଁ ଜଲ୍ଦି ଉଠିଥିଲି, ଆଉ ମୁଇଁ ଘରର୍ କାମ୍ କରି ସାରିଛେଁ, ଖାଲି ଖୁରିକା ମାଜବାର୍ ବାକି ଥିଲା। ଆଉ ମୁଇଁ ନା ଘର୍ ଦୁଆର୍ ପୋଛା ଦେଲି। ଆଜ୍ ଶନିବାର ଦିନ ଥିଲା, ଆଉ ଘର୍ ଦୁଆର୍ ପୋଛା କରିଲି, ପୂଜା ପୂଜି କରମି। ଶନିବାର, ମଙ୍ଗଳବାର ଏନ୍ତା, ଆଉ ଗୁରୁବାର ଆଉ ସୋମବାର ଟିକେ ଜଲ୍ଦି ଏନ୍ତା ଘର୍ ଦୁଆର୍ ମୁଇଁ ବନ୍ଧା ଜୁତା କରିକିରି ଗାଧେଇ ଗୁଧେଇ ପୂଜା ଟିକେ କରସି। ହେଥିର୍ଲାଗି ଆଜ୍ ଜଲ୍ଦି ଟିକେ ଖୁରିକା ଘର୍ ଦୁଆର୍ ସବୁ ବନ୍ଧା ସାରିଛେଁ, ଖାଲି ଖୁରିକା ମାଜବାର୍ ବାକି ଥିଲା। ଏଇଟା ମାଜୁଛେଁ ମୁଇଁ ଏଇଟା। ଆଉ ମାଜି ସାରିଲେ ମୁଇଁ ଏଥିରେ ପୁରା ଗାଧେଇ ଯିମି। ଆଧି ମୁଇଁ ଧୁଆ ଧୁଇ କରୁଛେଁ। ଆଉ ଏଥିରେ ପାଏନ୍ ଥରେ ଆନି ଯାଇଥିଲି ସୋଲାର୍, ଯେତେବେଲେ ପାଏନ୍ ମାନେ ସୋଲାର୍ ଆମର୍ ପାଏନ୍ ବ୍ୟବହାର୍ କରସୁଁ। ଆଉ ଦେଖୁନ୍, ଯଦି ସୋଲାର୍ ନାଇଁ ଚଲଲେ, ବାଦଲିଆ ପାଗ୍ କଲେ ସୋଲାର୍ ଥି ପାଏନ୍ ନାଇଁ ଆଏସି। ଆଉ ଇ ଲୋକ୍ ହଇରାଣ ହେଇଯିବ, ମାନେ ଧୁରିଆ ଟିକେ ଆନି ଯିବାର୍ ପଡ଼୍ସି ପିଇବାର୍ ପାଏନ୍। ଆଉ ଧୁଇ ଧୁଆ ହେଲେ ତ କୁଆଁର୍ ପାଏନ୍ ୟୁଜ୍ କରସୁଁ। ଆଉ କୁଆଁର୍ ପାଏନ୍ ପିଇବାର୍ ନାଇଁ ଲାଗ୍ସି, ଭଲ୍ ନାଇଁ ଲାଗ୍ସି ଇ ଲୋକକେ। ନଲକୂଆ ପାଏନ୍ ଡେଲି ପିଇବାର୍ ପଡ଼୍ସି ସୋଲାର୍ ପାଏନ୍ ଯେ, ମାନେ କୁଆଁର ପାଏନ୍ ୟୁଜ୍ କରବାର୍ ନାଇଁ ଲାଗ୍ସି। ଖୁରି କିନା ଧୁଇଲେ କିଛି ନାଇଁ, କିନ୍ତୁ ପିଇବାର୍ ଲାଗି ଭଲ୍ ନାଇଁ ଲାଗ୍ସି। ସେଥିର୍ଲାଗି ପିଇବାର୍ ଲାଗି ସୋଲାର୍ ଚଲୁଥିଲେ କିଛି ନାଇଁ। ଯଦି ସୋଲାର୍ ବନ୍ଦ, ଯଦି ବାଦଲ୍ ପାଗ୍ କରିଥିଲେ ପାଏନ୍ ଯଦି ନାଇଁ, ସୋଲାର୍ ନାଇଁ ଚଲଲେ, ମାନେ ଟିକେ ଆନବାର୍ ଯିବାର୍ ପଡ଼୍ସି। ଆଉ ସୋଲାର୍ ଚଲୁଥିଲେ ତ ପାଖେ ଯିବ କି ଭରବ, ପଲେଇ ଆସ୍ବ। ଆଉ ଦେଖୁନ୍, ଛତୁଆ ହେଇଯାଇଥିଲି ଏଇଟା ମାନେ ସକାଲୁ ସକାଲୁ। ଆଉ ଏଇଟା ଆଉଛନ୍। ଏଟା ଛତି ଆମର୍ ଜଙ୍ଗଲ ଥି କାମଟା ଛତି ବହୁତ ଫୁଟୁଛେ। ଆଉ ଇଏ ଯାଉଛନ୍ ଝୁଲେଇ ଝୁଲେଇ ଆନୁଛନ୍ ପୁରା ସଭେ। ଆଉ ଆମେ ବି 2 ଦିନ ଖାଇଲୁ କାମଟା ଛତି। ଆଉ ଏଟା ମୁଇଁ ଧରିକି ଯାଉଛେଁ ଘରକେ। ଆଉ ଏଥର ବର୍ଷା ମାସ ପାଏନ୍ ମାନେ ହେଇଛେ ବେଲେ ପତର୍ ମାନେ ହେଇଛେ ବେଲେ ଛତି ଧୁଆଁଲ୍ ଫୁଟୁଛେ। ଆଉ ଆମେ ବି 2 ଦିନ ଯାଇଥିଲୁ, ମାନେ ଉଣାବାର୍ ଲାଗି ଆଉ ଆନିଥିଲୁ ଆଉ ଛତି। ଆଉ ଦିନେ ବେଲେ କେବେ ଦେଖା ଗଲେ ଦେଖାମି ଛତିର। ଆଉ ଛତି ବେଶୀ ଖାଇଲେ ବି ଭଲ୍ ଲାଗେ। ଆଉ ଇ ଲୋକକେ ମତେ ଛତି ପସନ୍ଦ ନାଇଁ ଲାଗ୍ସି, ଚାମଡ଼ା ଛତି। ବେହେରା ଛତି କହ ଭଲ୍ ଲାଗ୍ସି। ଆଜି ଦେଖୁନ୍, ଏ ଛୁଆ ଏଟା ଛତି ଧରିଛନ୍ ଝୁଲାଥି। ଆଉ ମୁଇଁ ଏଟା କେତେ ଆନିଛନ୍ ଦେଖି ଯାଉଛେଁ, ଦେଖୁନ୍। ଏଟା ଛତି, ବଡ଼୍ ବଡ଼୍ ଛତି ଆନିଛନ୍ ଭାଞ୍ଜି ଘରେ। ଆଉ ବେଶୀ ଆନିଥିଲେ ଦେସନ୍ ଭିଲ୍ ଯେ, ଏଥିନି ମୁଇଁ ଛତି ଦୁଇ ତିନ୍ ବିଲ୍ ଖାଇଦେଲୁ, ଛତି ଖାଇବାର୍ ନାଇଁ ଲାଗୁଛେ। ଆଉ ବେହେରା ଛତି ହେଲେ ଯେତେ ଖାଇଲେ ଭଲ୍ ଲାଗ୍ସି, କେତେ କମ୍ ନାଇଁ ଲାଗ୍ସି। ଆଉ ଛୁଆମଟା ଛତି ଟିକେ ସେଟ୍ ଆଏସି। ଆଉ ଛୁଆମାନେ ତ ବିଲକୁଲ୍ ଖାଇବାର୍ ନାଇଁ ଖୋଜସନ୍ ଛୁଆମଟା ଛତିକେ। ଆଉ ବାପା ମୁଇଁ ଖାଏସୁଁ। ଆଉ ଖାଇଲେ ଆମର୍ ପିଲା ଛୁଆ ଟିକେ ଟିକେ ଖାଏସି, ଚାଟି ଚାଟି କରି। ଆମର୍ ନିନି ଛୁଆ ବିଲକୁଲ୍ ନାଇଁ ଛିଏଁ। ଛତି କହେଲେ ନାଇଁ ଛିଏଁ। ହଁ, ବେହେରା ଛତି କହ, ଆଉ ଖାଏବେ, ଆଉ ଛୁଆମଟା ଛତିକେ ନାଇଁ। ଆଉ ଏଥିରେ ଦେଖୁନ୍, ପାଏନ୍ ପୁରା ଆନି ସାରିଛେଁ, ସବୁ କରି ସାରିଛେଁ, ଖୁରିକିନା ମାଞ୍ଜି ସାରିଲେ ମୋର୍ କାମ୍ ସରଲା। ମୁଇଁ ଏଥିରେ ଆଜକା ସବୁ ଘର୍ ଦୁଆର୍ ବଣ୍ଡେଇ କରି ଖୁରିଆ ବତୁରେଇ ଦେଇଥିଲି, ଆଉ ଜଲ୍ଦି ବତୁରେଇ ମୁଇଁ ମାଞ୍ଜି ମୁଞ୍ଜା କରି ମାନେ ଗଧା ବଢ଼ା କରମି କହିକରି ଇଟା ଏନ୍ତା କରିକରି ଭାବିକରି ଏନ୍ତା ମୁଇଁ ସବୁ ଘର୍ ଦୁଆର୍ ଖୁରି ସବୁ ବଣ୍ଡେଇ ବଣ୍ଡା ପାଏନ୍ ପୁରା ଆନି ସାରିଛେଁ। ଏଛେନି ମୁଇଁ ଖୁରିଆ ମାଞ୍ଜି ସାରିଥିଲି, ଗାଧି ଗଲି, ଗାଧି ଆସିଲି, ପୂଜା କଲି। ପୂଜା କରବାଟା ଦେଖୁନ୍, ମୁଇଁ ମାନେ ସବୁ କରବାଟା ନି ଦେଖି, ପୁରା ଅଧା ଦେଖୁଛେଁ। ଆଉ ମୁଇଁ ଆସ୍ଲି, ତୁଳସୀ ଚଉରାନୁ କଲି, ସୂର୍ଯ୍ୟ ଦେବତାକେ ପାଏନ୍ ଦେଲି, ପିପଲ୍ ଗଛ୍ ଗଲି, ଆଉ ଇନେ ଆସିକି ପୂଜା କରୁଛେଁ ଏଟା। ଆଉ ସବୁଦିନ ସବୁ କ୍ୟାମେରା ଧରି ନାଇଁ ହୁଏ, ଇ ଲୋକ୍ ମାନେ ଟିକେ ଟିକେ ଧରିଦେବା। ଆଉ ମାନେ ଷ୍ଟାଣ୍ଡ ବି ନାଇନ, ମଗାମି ଗୁଟେ କହୁଛେ ଷ୍ଟାଣ୍ଡ, କ୍ୟାମେରା ଷ୍ଟାଣ୍ଡ। ଆଉ ଏଟା ମୁଇଁ ପୂଜାପୂଜି କରି ସାରୁଛେଁ, ସାର୍ଲି। ଆଉ ଦେଖୁନ୍, ମୁଇଁ ଏଟା ଆଉ ମୁଇଁ ଯୁଡ଼େ ଦୀପ୍ ଜଲଉଛେଁ, ଗୁଟେ ତେଲ୍ର ଦୀପ୍। ଆଏଜ୍ ଶନିବାର ଆଏ, ମାନେ ଶନିବାର ମଙ୍ଗଳବାର ଯୁଡ଼େ ମୁଇଁ ଗୁଟେ ଘିର ଜଲାସି, ଗୁଟେ ତେଲ୍ର ଜଲାସି, ସୋର୍ଷ ତେଲ୍ର। ଆଉ ସୋର୍ଷ ତେଲ୍ର ଦୀପ୍ ଜଲାଲେ ହେତେ ଲବଙ୍ଗ ଆଉ ଇଲାଚି ଦେଇଦେସି ଟିକେ। ଆଉ କହେସନ୍ ସୋର୍ଷ ତେଲ୍ର ଦୀପ୍ ଜଲାଲେ ଭଲ୍ ଆଏ କହେସନ୍, ଶନିବାର ଦିନ ଗ୍ରହ ଗୁରା କଟ୍ସି କହେସନ୍। ଆଉ ଏଟା ମୁଇଁ ଆଉ ଦେଖୁନ୍, ଏଛେନ୍ ଆସ୍ଲି ପୂଜା କରିକରି, ଆଉ ରୁଟି ଯେନ୍ ଥିଲା ଟିକେ ଖାଇଦେଲି, ଆଉ ନାସ୍ତା କଲି ଏଛେନି। ଆଉ ଏଇଟା କଟା ମାନେ ରନ୍ଧାର ଷ୍ଟାର୍ଟ କରିମି କହିକରି ଏଇଟା ଦେଖୁଛେ ଭିଡ଼ିଓ। ମାଖନ୍ କାଟୁଛେଁ। ଆଉ ମାଖନ୍ ଆଉ କାଣା କାଣା ମିଶାମି ଏଇଟା ଦେଖିବେ। ମାଖନ୍ ଆଉ ବୁଟି, ବାଇଗନ୍ ଆଉ ଆଲୁ ରାନ୍ଧମି କହୁଛେଁ। ମାନେ ଆମର୍ ବାବୁ ଠିଆ ହେଇଛନ୍, ମୋର୍ ଝିଆରୀ ବି ଠିଆ ହେଇଛନ୍ ଇଆଡ଼େ। ଆଉ ନି ଦେଖି ତାକର୍ ଫଟୋ ବସେ କଥା ଲାଗୁଛନ୍ ମାନେ। ଆଉ ମୁଇଁ ତାକର୍ କଥା ଲାଗି ଲାଗି କାଟୁଛେଁ ଏଇଟା। ଦେଖୁନ୍, ତାକର୍ ବାବା ବଜାର୍ ଗଲେ ନା, ଝୁନଗା ନାଇଁ ପାଏସନ୍, ଯେନ୍ତା ଲୋକ୍ ସବଜି ବାଲା ଦେବା ଏନ୍ତା ଧରିକରି ଆଏସନ୍। ପୁରା କେଡ଼େ କେଡ଼େ ଝୁନଗା ଆଉ ପୁରା ଫୁସ୍କୁ ଫୁସ୍କୁ ହେଇଯାଇଛେ ଝୁନଗାଟା। କାଲି ଆନିଥିଲେ ଦେଖୁନ୍, ମୁଇଁ କାଲି ନି ରାନ୍ଧଲି ଯେ ଦିନେ ଏନ୍ତା ହେଇଯାଇଛେ। ଆଉ ମୁଇଁ ଏଇଟା ତୋର୍ ମୁହୁଁ ତ ଗୁଟେ ନାଇଁ। ଏଟା ଦେଖୁନ୍, ମୁଇଁ ସବୁ ଝୁନଗା କାଟୁଛେଁ। ଆଉ ମୁଇଁ କଥା ଲାଗୁଛେଁ, ଏଡ଼େ ମୋର୍ ଅଛନ୍ ଛୁଆମାନେ। ଆଉ ମୁଇଁ କାଟୁଛେଁ ମନ୍ ମନ୍, କଥା ଲାଗି ଲାଗି କରି। ଆଉ ଏଇଟା ପୁରା କାକରା ସବୁ ଗୁଡ଼ା କଥା ଲାଗୁଛେ ତାକର୍ ସାଙ୍ଗେ। ଆଉ ମୁନଗା ଫୁନଗା ପଚରୁଛେ ଛୁଆକେ, ହଁ କହିଲେ। ନାନୀ, ଆଉ ଏଟା ଝୁନଗା ଲଗା, ମାଖନ୍ ଥି ହେଟା ଲଗାସନ୍। ଆଉ ମୋର୍ ଝିଆରୀ ଅଛନ୍, ଠିଆ ହେଇଛନ୍ ଦି ଜଣ। ଖଡ଼ା ଲଗାସନ୍ କାଏଁ? କଥା ଲାଗୁଛେ, ମୋର୍ ଝିଆରୀ ଅଛନ୍, ଠିଆ ହେଇଛନ୍। ଆଉ ଆମର୍ ବାବୁ, ଆଉ ଏଟା କାଟୁଛେ, ଏଟା କଥା ଲାଗି କରି। ଆଉ କଥା କାଟି କୁଟା ସାରିଲି, କଥା ବି ଲାଗି ସାରିଲି। ଆଉ ଏବେ ମୋର୍ ଝିଆରୀ ଗଲେ ତାକର୍ ଘରକେ, ଆଉ ମୁଇଁ ରାନ୍ଧିଲି ଏତେ ଗ୍ୟାସ୍ ଥି, ମାନେ ତୁନ୍ ଯାହା ରାନ୍ଧବାର୍ କଥା। ପହେଲା ମୁଇଁ ଦେଇଦେଲି ନ ଗ୍ୟାସ୍, ସବୁ ତେଲ୍ ତୁଲା ଦେଇଦେଲି ନ। ତେଲ୍ ତୁଲା ଦେଇକରି ମୁଇଁ ପିଆଜ୍ ଭାଜି ଦେଲି ନ, ଆଉ ପଛେ ମସଲା ମସଲି ଦଉଛେଁ, ପଛେ ଦେଖେ ଭିଡ଼ିଓ। ଆଉ ଏଟା ଦେଖୁଛେଁ, ଆଉ ଟିକେ ଦେଖୁନ୍, ଯେନ୍ତା ରାନ୍ଧୁଛୁଁ ହେନ୍ତା ରାନ୍ଧମୁ। ଆମେ ମାନେ ଘରେ ଏନ୍ତା ରାନ୍ଧୁଛୁଁ, ମାନେ ଆଲୁ, ଜୁତି, ମାଖନ୍ ଆଉ ବାଇଗନ୍ କରିକରି ମିକ୍ସ କରିକରି ଏନ୍ତା କାଟୁଛେଁ। ଆଉ ମୁନଗା ଖଡ଼ା, ଜୁତି, ଆମେ ଆମର୍ ଆଡ଼େ ଜୁତି କହେସନ୍, ଜୁତି କହେଲେ ବୁଝେ ମୁନଗା ଖଡ଼ା। ଆଉ ଦେଖୁନ୍, ଆଉ ଇନେ ମଢ଼େଇ ଦେଇଛେଁ, ଆଉ ନୁନ୍ ଆନି ଦେଇଛେଁ, ପାତଲ୍ଘଣ୍ଟା ଆନିକରି ଆନି ଦେଇଛେଁ ଏଟା। ଆଉ ଯେନ୍ ବଚିଥିଲା ଯେ, ଏଟା ହଲ୍ଦିକେ ମିଶେଇ ମୁସା କରି ସବୁରେ କରିଦଉଛେଁ। ଯେନ୍ ପାଏନ୍ ବଚିଥିଲା, ସେଟା କରିକରି ଏଟା ଲଗେଇ ଦଉଛେଁ, ପାଏନ୍ ନାଇକେ। ଆଉ ବାକି ମୁଇଁ କିନ୍ତୁ ସବୁ ମାନେ ମସଲାକେ ଭାଜି କରି ପୁରା ଏଟା କରିମି। ଆଉ ମାନେ ତୁନ୍ ରନ୍ଧେଇ ସାରିଦେଲି ମୁଇଁ। ଆଉ ଏଛେନି ମୁଇଁ ଖାଇ ବାହାରିଛେଁ, ପଖାଲ୍ ବାହାର କରିଛେଁ ଖାଇବାର୍କେ। ଆଉ ମୁଇଁ ଲେମ୍ବୁ ଅଏଲ୍, ମାନେ ପିଆଜ୍, ମାନେ ଏଟା ଚିଟକୁଛେଁ, ମିର୍ଚା କରି ଚିଟକୁଛେଁ ଏଟା। ଆଉ ଖାଏମି। କ୍ଷୀର୍ ପାନି ଟିକେ ଦଉଛେଁ। ଏନ୍ତା କଲେ ବଢ଼ିଆ ଲାଗ୍ସି, ମୁହଁ ଫୁଲ୍ ସାଫା ଲାଗ୍ସି। ଖାଇ ଦେଖିବେ, ଲେମ୍ବୁ, ଲେସୁନ୍ ଦେଇକରି, ଉଇଲ୍ ଦେଇକରି ଆଉ କଞ୍ଚା ମିର୍ଚା ଦେଇକରି ଚିଟକି ଦେଖିବେ, ଖାଇ ଦେଖିବେ, ବଢ଼ିଆ ସୁଆଦ୍ ଲାଗ୍ସି। ଆଉ ପଖାଲ୍ ସାଙ୍ଗେ ତ ଭଲ୍ ଲାଗ୍ସି। ଦେଖୁନ୍, ମୁଇଁ ମୁନଗା ଖଡ଼ା ଆଉ ଶାଗ୍ ବି ଭାଜିଛେଁ। ପଖାଲ୍ ସାଙ୍ଗେ ମୁଇଁ ଶାଗ୍ ମତେ ବଢ଼ିଆ ଲାଗ୍ସି। ଆଉ ମୋର୍ ଶାଗ୍ ଖାଇଲେ ମତେ, ଶାଗ୍ ମୁଇଁ ତ ଏକ୍ଲା ହିଁ ଏନ୍ତା ଗୁଟେ ତୁନ୍ ହେଲେ ବି ଖାଇଦେସି ଶାଗ୍ ଥି। ଆଉ ତମେ କହୁଥିବ ନୁହେଁ, ଏ ଖଡ଼ା ନୁହେଁ, ନୂଆ ସିଝେ କୋ ସତେ? ନୂଆ ସିଝେ? ନୂଆ ସିଝେ? ଏଟା ଦେଖିକରି ଲାଇକ୍ କରବେ ଆଉ ସବସ୍କ୍ରାଇବ୍ କରବେ। ନି କଲେ ଖାଲି କହିବ। ଆଉ ଖଡ଼ା ନୁହେଁ, ସିଝେ। କହିବେ ତାଳି ପିଟିବି ପୁରା। ରାନ୍ଧି ଦେଖିବେ। ମାରେ ମୁହଁ ଦେଖାବେ। ମାନେ ଲେମ୍ବୁ, ଉଇଲ୍, ଲେସୁନ୍ ଆଉ କଞ୍ଚା ମିର୍ଚା ଦେଇକରି ଚିଟକି କରି ଖାଇ ଦେଖିବେ, କେନ୍ତା ସୁଆଦ୍ ଲାଗ୍ସି ଯେ। ଆଉ ଭଲ୍ ଲାଗଲେ ସବସ୍କ୍ରାଇବ୍ କରିବେ। ଶାଗ୍ ବି ରାନ୍ଧିଛେଁ। ମୋର୍ ଶାଗ୍ ଥି ନା କରିଆ ପତର୍ ଯୁଡ଼େ ଦେଇଛେଁ। କରିଆ ପତର୍।